ସରିଲା, ପୂଜା ପାଠ ଟିକେ କରୁଁ, ଫିର୍ ବିହାଘର ଯିମା। ଆମର୍ ଗାଁର ଲକ୍ଷ୍ମୀପ୍ରିୟା ଆଜି ବିହା ହଉଛନ୍। ସେଦିନ ଆସିଥିଲେ କୁନୁଆଖାଇ, କୁନୁଆଖାଇ ଏଟା ନ ଯେନ୍। ଆର୍ ଆମର୍ ଆଡ଼େ ତ ହେନ୍ତା କୁନୁଆଖାଇ ଡକା ହେସି। ଆର୍ ହେଟା ଯିମା ତାକର୍ ବିହାଘର ଟିକେ। ଟାଇମ୍ ହେଇଗଲାନ, 8 ବାଜିଗଲାନ, ବହୁତ ଲେଟ୍ ବୋଇଲେ ହେନ୍ତା ନ। ଆମର୍ ଗାଁରେ ତ ଭୁଜି ଖାଇଲା ବେଲକେ ବି ଅଧା ଲୋକ୍ ଯାଏସନ୍ ବିହାଘର, ମୁଇଁ ବାକି ନାଇଁ ହେନ୍ତା ନି କରୁଁ ବହୁତ୍। ଭୁଗା ଟୁପା ନେଇକରି ଯିବାର ହେନ୍ତା ବେଲକେ ଯିବ ଭଲ୍ ଦିଶବାକେ। ପୂଜା କରିଦଉଁ ଜଲ୍ଦି ଜଲ୍ଦି, ଯିମା ବିହାଘର। ସେନେ ହେବା ବେଲେ ଭିଡ଼ିଓ ଟିକେ କରମି। ବିହାଘର। ଆର୍ ଏଇଟା ଆମକୁ ଦେଇଛନ୍ ଟିଫିନ୍। ଦେଇଥିଲୁ ଟିଫିନ୍ ଦେଲେ, ନିନି ବି ଯାଇଥିଲା, ଆର୍ ଆଇନା ବି ଇଟା ଯାଇଥିଲା ହେନେ। କନିଆହାରୀ ତ ସେ ଭଟା ଆଡ଼େ, ଆମେ ତ ଭଟା ନେ ଉତରିଲୁ ଆର୍ ଭିତର ଆଡ଼େ କେନେ ଗଲୁ ନି ଗା। ତିନି ଲୋକ୍ ଯାଇଥିଲୁ, ତିନି ଲୋକ୍କେ ଇଟା ଟିଫିନ୍ ଦେଇଛନ୍, ବେଲେ ଇଟା ଖାଏମା, ଭାଗ ବଣ୍ଟା କରି ବୋଲୁଛୁଁ ଇଟା। ଆଉ ଏଟା ଲେଥା ହେଲାନ, ଶାଗ୍ ରାନ୍ଧମି। ଟିକେ ବନଉଛନ୍ ରେ ବୁଆଇ ମାନେ, କେନ୍ତାଟା ଇଟା ଦେବ ରେ ପିଲେ ଟିକେ ଟିକେ, ଆଇନା ଆର୍ ଗୁନଗୁନ। ମୁଇଁ ଇଟା ନଲତା ଶାଗ୍ ରାନ୍ଧମି। ମୋର୍ ଚାଲିଛେ ଉଇଲ୍ ଭଜା। ଉଇଲ୍ ନେ ପାତଲଘଣ୍ଟା ଗୁଟେ ଫିର୍ ଦେମା। ଭଉଣୀ ଯେନ୍ କହେଲେ ୟୁଟ୍ୟୁବ୍ ନୁ, ହେପି ଲାଇଫ୍‌ର ଦିଦି ଗୋ, ପାତଲଘଣ୍ଟା ଗୁଟେ ବି ଦେବ ନଲତା ଶାଗ୍ ଥି ବୋଇଲେ, ସତେ ବଢ଼ିଆ ଲାଗ୍ସି। ଆର୍ ଆମର୍ ହେନେ ବି ରାନ୍ଧସନ୍ ଯେ ଦେସନ୍, ବାକି ମୁଇଁ ହେତ୍କିକେ ଭଲ୍ ଲାଗ୍ବା ହେନ୍ତା କାଣା ନି ଭାବୁଥି, କାଲି ମୁଇଁ ରାନ୍ଧନି, ଭଲ୍ ଲାଗ୍ଲା। ଆମର୍ ହେନେ ବି ଦେସନ୍ ଆର୍ ରାନ୍ଧସନ୍ ଯେ, ତାର୍ମାନେ ଜରୁରୀ ନାଇଁ ସେ ଦେବାର୍ଟା ଯେ, ବାକି ଭଲ୍ ଲାଗ୍ଲେ ଥିଲେ। ଆର୍ 200 ଟଙ୍କା ହେଇଥିଲେ ଆର୍ ଲଗାମା କେଁ। ଆଜି ଫିର୍ ଇଟା ନୂଆ ଜିନିଷ୍ ଟେ, କଖାର୍ ଆଚାର୍। ଇଟା ଆମର୍ ପାଖର୍ ଘରେ ଯେନ୍ ଅଛନ୍ କେଁ, ତାକର୍ ଝିଅ ପରେ ବନେଇଥିଲେ, ଇଟା ପଠେଇ ଦେଇଛନ୍ କଖାର୍ ଆଚାର୍। ଖାଇ ଦେଖୁଁ କେନ୍ତା ଲାଗୁଛେ ଯେ। ଟିକେ ସୁନ୍ଦର ତ ଦିଶୁଛେ। ଆଚାର୍ ମାନେ ତ ସବୁ ଭଲ୍ ଲାଗ୍ସି, ହେନ୍ତା ବି ଭଲ୍ ବି ଲାଗୁଛେ। ଶୁନିଥିନି ମୁଇଁ ନି ଖାଇଥି, ବାକି ବହୁତ ଟେଷ୍ଟ ପୁରା। ତ ନାନୀ ବନାମା କାଁ ବୋଲଛନ୍, କେନ୍ତା କରି ବନାସନ୍ ଯେ। ଫେଲ୍ ମାରିଗଲେ ଫିର୍ ଗଲା ଭଲିଆ ଲାଗ୍ସି କିନି। ଆମର ହେଇଛେ ଲେଥା ତୁନ। ଲେଥା ନି ରାନ୍ଧୁ, ସାରୁ ରାନ୍ଧମା ରେ, ସାରୁ ଅଛି ବଏଲା କି ନାଇଁ ବଏଲା ସେ ନିନି। ଆମର ଏଇଟା ତାର୍ ଝିଅ ରାନ୍ଧିଛନ୍ ଲେଥା, ସେଥିର୍ ଲାଗି। ଆର୍ ମୁଇଁ ରାନ୍ଧିଛେଁ ଏଇଟା ଶାଗ, ନଲିତା ଶାଗ। ବଲାଙ୍ଗୀର ଯାଇଥିଲେ, ଆନିଛନ୍ ମାଛ। ଏଟା ମାଛ ଅଣ୍ଡା ଟିକେ ନିନି ଲାଗି ବେଶୀ କରି ମାଛ ଅଣ୍ଡା ବୋଇଲେ ମାଛ କାଟଲାକେ ତ ମାଛ ଅଣ୍ଡା ବାହାରିଛେ। ଏଟା 2.5 କେଜିଆ ମାଛ ପରେ କୁଟେଇ କୁଲି ଆର୍ ଆଜ୍ଞା ମାନେ ନେଲେ ବେଲେ ସେ ବି ଆନଲେ। ଆରୁ ରାମନବମୀ କେ କେନେ ସୋର୍ କରୁଛନ୍, ମଗି ହେଇଯିବ। ଏଟା ମାଛ ଅଣ୍ଡା ଭେଜ ଦେସି, ନିନି ଖାଏବା, ଏଟା ଛାନିଦେମା, ରାତିରେ ରାନ୍ଧମା। ଅଣ୍ଡାକେ ଏଟା ଭାଜି ଦଉଛେ, ସବକୁ ଯେନ୍ତା ପିସେ ପିସେ ହେବା। ଆମେ ତ ଅଛୁଁ କେତେ ଲୋକ୍ ଗା ନି, ଆମେ ତିନ୍ ଲୋକ୍, ସାତ୍ ଲୋକ୍ ଅଛୁଁ, ତିନ୍ ତିନ୍ ଛଅ। ଆଉ ଏଟା ନିନିକେ ବଡ଼ଟା ଗୁଟେ କରିଦେମି, ସେ ଏକଲା ଖାଏବା। ଆଉ ଏଟା ଆମେ ଛଅ ଲୋକ୍ ପିସେ ପିସେ, ବାପା, ମୁଇଁ, ବାପା, ସେ ଦୁଇ ବହନୀ, ଆଜ୍ଞା, ମୁଇଁ, ଦାଦା। ଦାଦା ଗୁଟେ ବିହାଘର ଯାଇଛନ୍, ଆଏବେ ବେଲେ ଖାଏବେ। ଭୁଜ୍‌କେ କାଟିକରି ଫ୍ରିଜ୍ ନେ ରଖିଦେଇଥାଉଁ, ଶୁଇକରି ଉଠଲେ ଖାଏମା ସମସ୍ତେ। ନାନୀ ମାନେ ବି ତ ସିଆଡ଼େ ଶୁଇଛନ୍, ନିନି ଆର୍ ତାର୍ ପୁଅ ଯାଇଛନ୍ ଭୁଜି ଖାଇ, ସେ ବିହା ହଉଛେ ଯେ। ଆମକୁ ଫିର୍ ଡାକି ଦେଇଥିଲେ ଯେ ରାତି ଯିମୁନ ଖାଇ ମାଂସ ଭୁଜି ବଏଲୁ। ହେନ୍ତା ନି ବୋଲବ କେଁ, ଖାଇ ସାରଲୁନ ଘରେ, ଆର୍ କାଣା ଯିବ ହେଲେ। କାଟି ଦେସି, ଫ୍ରିଜ୍ ନେ ରଖିଦେଇଥିମି, ଚାଏଁ କରବା ବୋଲଛେ। ଆଉ ଇଟା ଆମର୍ ଭାତ୍ ଦାଏଲ୍ ହେଇଗଲାନ, ଆର୍ ମାଛ୍ ଛନା ଛୁନି ବି ନି ଦେଖେଇନ, କାଣା ହେଟା ଗୁଟେ ଦେଖଉଥିମି, ହେଟା କାଣା ନୂଆ ଜିନିଷ୍ କି କାଣା ଯେ ହେଲେ। ବାକି ସୋର୍ ନି କରି ଦେଖାସି ଯେ ବି, ହେନ୍ତା କିଛି କଥା ନାଇଁ ସେ। ବେଲେ ଇଟା ଫିର୍ ମୁଇଁ ମାଛ୍ ଝୁଲ୍ ଇଟା ବସେଇଦେଲିନ, ଆର୍ ଦାଏଲ୍ ବି ହେଇଗଲାନ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଆଉ ହେଟା ତରବୁଜ୍ କାଟ୍ଲାଟା ମସ୍ତ ହେଇକରି ପାଚିଥିଲା ପୁରା। ଅଧା ରଖା ହେଇଛେ ମାଛ, ଆର୍ ଅଧା ରନ୍ଧା ହଉଛେ ଇଟା। ତ ହେଇଗଲା ଏଇଟା ରେଡ଼ି। କମ୍ ନ ରନ୍ଧା ହେଇଛେ, ଭୁଜି ମାନେ ଫିର୍ ଖାଇଯିବେ କିନି। ପାଗର ଅବସ୍ଥା ନି କହୁନ, ଆମର୍ ଗାଁରେ ବିହାଟେ ଅଛି, ଭୁଜି ଭୁଜା କେନ୍ତା ସରିଯାଏତା ବଏଲେ, ନି ହେଲେ ବହୁତ ହଇରାଣ ଏନ୍ତାଥି। ଲୋକ୍ ଖାଇ ନି ପାରନ୍, ଇଆଡ଼େ ସିଆଡ଼େ ହେଇଯାଏସନ୍, ଯେତେ ଘର ଦୁଆର ଥାଉ କି ଜାଣା ଥାଉ। ଏଟା ବରି ହିଟା ମାଇଛେନ୍, ସେ କଖାର୍ ଛୁଗାକେ ପକାଲା ବରି। ବି ଗରମ ଲାଗୁ, ମୁଇଁ ପୁରା ନି ଗାଧି କରି ରହି ନି ପାରଲି। ଆଗରୁ ତ ଗାଧୁଥିଲି ମୁଲ୍ ମୁଲ୍ ଆଇଲା ବେଲକେ, ତାପରେ ଥଣ୍ଡା ଏନ୍ତା ହେଲା ବେଲେ ପାଏନ୍ ଟିକେ ବେଶୀ ଇଟା ଶୁନି ଗଲା ଦିହେତି ବେଲେ ବନ୍ଦ କରିଦେଇଥିଲି। ଫିର୍ ଆଜି ଯେତେ ବି ଗରମ ଲାଗୁ, ଏଇଟା ଗାଧଲି। ଆର୍ ରନ୍ଧାବଢ଼ା ତ ସବୁ ସରି ଯାଇଥିଲାନ। ଆର୍ ଟିକେ ଭଲ୍ ଲାଗୁଛେ ଗାଧଲାକେ ବଲୁନ୍ ତ। ଇଟା ଆମେ ସିଧା ଭୁଜି ଖାଇ ପଲେଇ ଆସ୍ଲୁନ। ଦେଖୁନ୍, ଇଟା କହୁଥିଲେ ନିନି ମାନେ ବସିଥିଲେ ବେଲେ ଝିଅ ମାନେ ବସିଥିଲେ ଯେ ଲାଜେ, ଟୁକେଲ୍ ମାନେ ଟିକେ ଲାଜେ ନି ହେସନ୍ କେଁ? ଆର୍ ଆମର୍ ଆଡ଼େ ନି କର ଗୋ, ହିଆଡ଼େ କର ଭିଡ଼ିଓ ବୋଲୁଥିଲେ। ମୁଇଁ ଇଟା କେତେ ଲୋକ୍ ଭୁଜି ଖାଇଥିଲେ, ବସିଥିଲେ ଯେ ଇଟା ଦେଖେଇ ଦଉଛେଁ। ଆଉ ଜେଣ୍ଟସ୍ ମାନେ ତ ଖାଇକରି ପଲେଇଥିଲେ ନ, ଫିର୍ ଇଟା ଲେଡ଼ିଜ୍ ମାନେ, ଫିର୍ ଆଉ ଥରେ ଫିର୍ ଖାଇବେ ଜେଣ୍ଟସ୍ ମାନେ, ଫିର୍ ହେନ୍ତା ଲେଡ଼ିଜ୍ ମାନେ ଥିବେ ବେଲେ ଖାଇବେ। ଆରୁ ଆମେ ଇଟା ଗୁଟେ ଟ୍ରିପ୍ ଖାଉଛୁ। ଧର ନବ। ରାତି ଟିକେ ଦେଖମୁ ବୋଲଛେଁ ଯେ 10:30, 10:34 ହେଇଗଲାନ, ଆଏବାର୍ ନି ତେଲ୍ କେତେବେଲକେ ଆଏବେ, ନଚା ଟେକା ଟିକେ ଦେଖମି ବୋଲଛେଁ। ଆର୍ ଭିଡ଼ିଓ ଟିକେ ବି କରମି ଆପଣମାନଙ୍କର ସାଙ୍ଗେ ସେୟାର। ଆଉ ଏଇଟା ଆକ୍ଚୁଆଲି ବୋଧେ ଡଙ୍ଗା ଘାଟ କି ଡଙ୍ଗା ଜୋର ବୋଲସନ୍ ଯେ କେନ୍ ବ୍ଲକ୍, ବଲାଙ୍ଗୀର ବ୍ଲକ୍ ହେବା କି ଦେଗାଁ ବ୍ଲକ୍ ହେବା ଯେ, ବୋଧେ ବଲାଙ୍ଗୀର ବ୍ଲକ୍ ହେବା ଭଲିଆ ଲାଗୁଛେ ମତେ, 1 ନମ୍ବର ବ୍ଲକ୍ ବଲାଙ୍ଗୀର ବ୍ଲକ୍‌ର। ଆରୁ ଆମର୍ ଗାଁକେ ବରାତି ଆସୁଛନ୍, ହେଟା ଯେନ୍ ଭୁଜି ଖାଇ ଯାଇଥିଲୁ। ତ ହେଟା ଟିକେ ଦେଖମା, ବରାତି ଟିକେ ବୋଲଛେଁ, ନଚା ଡେଗା ଟିକେ ଯେ କାଁ କରବ, କେତେ ବେଲ୍ ହେଇଗଲାନ। ଆଇଲେନ କି ନି ଯେ ବି କିଏ ଜାନେ, ମାଇକ୍ ଫାଇକ୍ ତ କିଛି ନି ବାଜବାର୍ ତେ। ଆର୍ ଭିତରେ ଥିଲେ କିଛି ନି ଶୁଭେ। ମୁଇଁ ହେଟା ପାଏନ୍ ଚଲେଇଛେଁ, ଟବ୍ ମାନକୁ ଛିନି ଦଉଛେଁ ସକାଲୁ ଗାଧବାର୍ ଲାଗି। ଆଉ ଉପରର୍ ପାଏନ୍ ଟିକେ ହାଉ କଲା ଭଲିଆ ଲାଗ୍ସି ତ, ଏଗେଇ ରଖିଦେଇଥିବ ଆର୍ ଗାଧବ ସକାଲୁ ବେଲେ ପୁରା ଥଣ୍ଡା ଲାଗିକରି ମସ୍ତ ଲାଗ୍ସି, ଫ୍ରେଶ୍ ଲାଗ୍ସି। ଆଜି ତ ଗାଧଲି ମୁଇଁ ହେଟା ଉପର ବେଲା, ଭଲ୍ ଲାଗଲା, ରନ୍ଧା ରୁନ୍ଧି ସାରି ହେନ୍ତା, କାଲକେ ବି ହେନ୍ତା ଟିକେ ଗାଧମା, ଭଲ୍ ଲାଗ୍ବା। ଆଗରୁ ମୁଇଁ ଗାଧୁଥିଲି, ମଝିରେ ପାଏନ୍ ର ଲାଗି ଗୁଡ଼ ହାତ ମାନେ ଦରଜ ହେଲା, ଆଜି ବି ପାଦ୍ ଟିକେ ଟିକେ ଦରଜ ହେଲାନ, ଥଣ୍ଡା ଅଧିକା ହେଲେ ବି। ଆର୍ କପଡ଼ା ଲତା କାଚୁଥିବ, ଘର ଦୁଆର ପୁଛୁଥିବ ବୋଇଲେ ପାଦ୍ ଉଦା ନି ହଉଛେ କେଁ, ଖୁରି ଗିନା ମଜା ହେବା ସବୁ କଲା ବେଲକେ, ଫିର୍ ଗାଧଲା ବେଲକେ ଦୁଇଥର ପାଏନ୍ ଟିକେ ସୁଟ୍ ନି କଲା ଭଲିଆ ଲାଗୁଥିଲା ମତେ। ଯେନ୍ ଗରମ ହଉଛେ ଯେ ହେଥିର୍ ଲାଗି ବାଧ୍ୟ ହେଇକରି ଆଜି ଗାଧଲି ହେଟା। ଠିକ୍ ଅଛେ, ଦେଖମା ହେବା ବେଲେ ବରାତି ଆପଣମାନେ ବି ଦେଖିବେ, ଆର୍ ନି ହେଲେ ତ। ଏ କଖାର୍ ଛୁକାର ବରି ଫିର୍ ଶୁଖିଗଲା, ହିଟେଇ ଦେଉଛେଁ ଏଇଟା। ଆର୍ ସୁନ୍ଦର ଦିଶଛେ, ହିଟୁଛେ ବି ବଢ଼ିଆ। ଟେଷ୍ଟ କେନ୍ତା ଲାଗ୍ବା ଯେ ଟିକେ ଜାନମା। ଭଲ୍ ଲାଗଲେ ଆର୍ ପକାମା କଖାର୍ ଛୁକାକେ। ବରାତି ଟିକେ ଦେଖମୁ ବୋଲି ପୁରା 12 ବଜେ ତକ୍ ଇଟା ଛେତିଛୁଁ ତାଏ। ଲାଇଟ୍ ଯେନ୍ ଜଲୁଛେ ହେତ୍କି ତକ୍ ନ ଆଇଛନ୍ ବରାତି। ନିନି ହେଟା ପିଣ୍ଢାକେ ବସି ଯାଇଛେ ତାର୍ ପୁଅ ସାଙ୍ଗେ ହେଟା। ହେଟା ଯେ ବସିଛେ। ଡ୍ରୋନ୍ ଆନିଛନ୍ ରେ ଏମାନେ। ପଏସା 30-40 ହଜାର ନେଲେ ବି କିଛି ନାଇଁ ସେ, ଯେନ୍ ପ୍ରକାର ବଜା ବଜଉଛନ୍ ଯେ, ଇନୁ ଫିର୍ ଯେତ୍କି ଆଇଲେ ନୁ ଆର୍ ହେତ୍କି ଯିବେ ତାଏଲ୍। ଭଲ୍ ଲାଗୁଥିଲା ବଜଉଥିଲେ ଯେ, ଆର୍ କିଏ ଦେଖି ଯାଏସି ବୁଆ। ତଲକେ ଉତରିଲେ ତ ସେ ମୁଡ଼ସା ତକ୍ ଦିଶବା ଆମର୍। ଆର୍ ନି ଯାଉନ। ଆଜିର ବ୍ଲଗ ଭିଡ଼ିଓ ଏତ୍କି ନ ରହୁଛେ ଫ୍ରେଣ୍ଡସ୍, ବାଏ ବାଏ।